ହ୍ୟାଲୋ ଫ୍ରେଣ୍ଡ, ଗୁଡ୍ ମର୍ଣ୍ଣିଂ, ଜୟ ମା ସମଲେଇ। Welcome to ମୋର ଆଉ ଗୁଟେ ନୂଆ ଭିଡିଓକେ। ମୁଇଁ ବହୁତ ଭଲ୍ ଅଛେ, ଆପଣମାନେ କେନ୍ତା ଅଛନ୍ ମତେ ଜରୁର କମେଣ୍ଟ କରିକି ବତାବେ। ଆଉ ଆଶା କରୁଛେ ଆପଣମାନେ ବହୁତ ଭଲ୍ ଥିବେ। ଆଉ ସକାଲୁ କିନି ଆଜି ଆମର ମାର୍କେଟିଂ ବି ସରିଗଲା ନା, ନୂଆଖାଇର ପୁରା ମାର୍କେଟିଂ ସରଲା। ଆମେ ଅଟା ହାତେଇଛେଁ, କାଁ କରିକି ମୁଇଁ ରୁଟି ବେଲୁଥିଲି, ନାଇଁ ସରବାର୍ ତାଲି ନାସ୍ତା ପାଣି। ଆସିନ୍ 10 ବାଜିଗଲାନ, ଯାଇକିରି ଫାଷ୍ଟ ପଲେଇ ଆଇଲୁ, କାଁ କରି ବର୍ଷା ହଉଛେ, ସେଥିର୍ ଲାଗି ଭାବଲୁ କି ଯାଇକିରି ପଲେଇ ଆସୁ। ଆଉ ଯାଇକି ଆଇଲୁ ନା, ମୁଇଁ ବେଲିକିରି ରୁଟି ନେଇ ଯାଇଛେଁ, ନାଇଁ ସେକବାର୍। ଆଉ ସିଆଡ଼େ ତୁନ୍ ଶାଗ୍ ସବୁ ବଳିଛେ, ବାଛିକିରି ରଖିଦେଇଛନ୍ ସାଇଡ଼୍ ସାଇଡ଼୍ରେ କରିକିରି, କର୍ମା ସେଟା। ଚାଲନ୍ ପହେଲା ଫାଷ୍ଟ ନାସ୍ତା ହେଇଯାଉ, ତାପରେ ଯାଇକିରି କର୍ମା। ଆଉ ଇହାଛିନି ଦେଖୁନ୍, ମୁଇଁ ନାଇଁ ଜାନିଥାଇ ବାସି ରୁଟି ଅଛେ ବୋଲି, ଭୁଲି ଯାଇଥିଲି ବୋଲେ ରୁଟି ବେଲିକିରି ଆନିଥିଲି, ସେଟାକେ ଦେଇ ଦେଇଥିଲି, ରୁଟି ବନଉଥିଲି। ତାପରେ ସର୍ ଆଇଲା ବୋଲେ ମୁଇଁ ଇଟା କାଢ଼ି ଦେଇଛେଁ। ଆଉ ଦେଖୁନ୍ କେତେ ସାରା ରୁଟି ଥିଲା, ମୁଇଁ ସର୍ ନାଇଁ କରି ଆଉ ବନେଇ ଦଉଥିଲି, କେନ୍ତା ମୋର୍ ଧ୍ୟାନଟା ପଲେଇଗଲା ବୋଲେ ଇଟା ଗୁଟେ ସେକି ଦଉଛେଁ। ତାପରେ ଯାଇକିରି ସବୁ ଗରମ କରିକି ଥୋଇଦେମି, ନହେଲେ ନାଇଁ ହଏ, ସବୁ ଜିନିଷଟା ପୁରା ବେକାର ହେଇଯିବା ସବୁ ରୁଟିଟା ସରି। ସବୁ କେତେ ରୁଟି ଅଛେ ଦେଖୁନ୍। ମୁଇଁ ରାତିକିନି ପ୍ରାୟ ମାନେ ବନେଇକିରି ରଖିଦେଇଥିସି ରୁଟି ମାନେ। ଆଉ ଇଟା ଦେଖୁନ୍, ନିନି ତାର୍ ନାଟକ ଚାଲୁ କରିଦେଇଛେ। ଆଉ ଆମେ ପଲେଇ ଆଇଲୁ ନାସ୍ତା କରି। ଆଉ ନାସ୍ତାରେ ପପିତା ତରକାରୀ, ତଡ଼କା, ଡାଲ୍ ତଡ଼କା ଆଉ ରୁଟି ଥିଲା। ଆଉ ଏଇଟା ଆମେ ସବୁ ଖାଇ ବସି ପଡ଼ିଥିଲୁ। ନିନି ସିଆଡ଼େ ଖାଉଛେ ଆଉ ବାପା ଖାଇ ସାରିଥିଲେ। ଆଉ ନିନିକି ଦେଖୁନ୍, ବାସନ ମଜାରେ ଲଗେଇଦେଲି। ସେ ଖାଇ ସାରିଲା ମାନେ ସେ ତାର ବାସନ ମଜାରେ ଲାଗିଗଲା। ଆଉ ମୁଇଁ ପଲେଇ ଆଇଲି କାମ କରି। ଆଉ ଚିକେନ ଧରି ଆନିଥିଲେ ନ। ଆଉ ଏଇଟା ଦେଖୁନ୍ ବହଲ୍ ଶାଗ୍। ବହଲ୍ ଶାଗ୍ ଏଇଟା କିଏ କିଏ ଜାନିଛନ୍ ତ? ମୁଇଁ ତ ଭଲସେ ନାଇଁ ଜାନି। ମୁଇଁ ବି ଏବେ ଏବେ ଖାଉଛେଁ, ମାନେ ଆଗରୁ ନାଇଁ ଜାନିଥାଇ ଏଇଟା ବହଲ୍ ଶାଗ୍ ବୋଲିକିରି। ଏବେ ଏବେ ଖାଉଛେଁ ଆଉ ଏବେ ଏବେ ବନଉଛେଁ ଯେ ଭଲ୍ ଲାଗ୍ସି, ବହୁତ ହି ଭଲ୍ ଲାଗ୍ସି। ଆଉ ଇହାଛିନି ମୋର୍ ଖାନା ପିନା, ଆମର୍ ନାସ୍ତା ପାଣି ସରିଗଲା। ନିନି ଯାଇଛେ ବାସନ ମାଜି, ଆଉ ମୁଇଁ ପଲେଇ ଆଇଲିନ ଇଆଡ଼େ ରନ୍ଧା ଭାତ ପାଣି ବସେଇ ଦେଇଛେ। ଆଉ ଇଆଡ଼େ ମୁଇଁ ଯାଉଛେଁ ଇଟା କରବା, କାମ୍ ବହୁତ ଅଛେ କରବାର୍ ଲାଗି। ଆଜି ନୂଆଖାଇର ସବୁ ଜିନିଷଟା ଅନା ହେଇଛେ, ବାହାରେ ପଡ଼ିଛେ, ନୁହେଁ ରଖୁଁ, ତାକେ ବି ରଖମୁ। ଫାଷ୍ଟ ରନ୍ଧା ବଢ଼ା କରିଦେସିଁ, ତାପରେ ଯେନ୍ ବାକିଟା ଛୋଟ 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 ମୋଟ ଯେନ୍ ଅଛେ ସେଟାକେ ସଫା କର୍ମା। ଆଉ ଯାଉଛେଁ ମୁଇଁ ମାଛ୍ ଧୁଇକେ ପଲେଇ ଆଉଛେ, ତାର୍ ଆଗରୁ ଚାଉଲ୍ ଟିକେ ନେଇଯାଏସିଁ, ଧୁଇ ଧୁଆ କରି ଲଗେଇଦେମି, ତାପରେ ପଲାମି। ଆଉ ମୁଇଁ ଆଛିନି ପଲେଇ ଆଇଲି କିଚେନ୍କେ। କିଚେନ୍ରେ ଦେଖୁନ୍, ଗୋଟେ ବଢ଼ିଆ ଜିନିଷଟେ ଦେଖଉଛେଁ। ଇତାର୍ ନାଁ ଆକ୍ଚୁଆଲି କାଣା ମତେ କହିବେ। ଏଇଟା ଆମର୍ ଆଡ଼େ କୁଲେର୍ ଶାଗ୍ କହେସୁଁ, ଆପଣଙ୍କର ସିଆଡ଼େ କାଣା କହେସନ୍ ଯେ ମତେ ଜରୁର କମେଣ୍ଟ କରିକି ବତାବେ। ଆଉ ଏଇଟା ବାପା ଘରେ ଖାଏସନ୍, ମୁଇଁ ତ ନାଇଁ ଖାଉଥିଲି, ମୁଇଁ ନାଇଁ ଜାନିଥିଲି ବି ଫାଷ୍ଟ। ଏବେ ଏବେ ଜାନଲିନ, ଏବେ ଏବେ ବାପା ଖାଉଛନ୍। ଆମର୍ ବାରିଆଡ଼େ ହେଲା ବୋଲେ ବାପା ଆନୁଛନ୍ ବୋଲେ ଖାଇଲି କି ଜାନଲି। ଆକ୍ଚୁଆଲିରେ ଭଲ୍ ଲାଗ୍ସି, ଏନ୍ତା ଖରାପ ନାଇଁ ଲାଗେ, ବହୁତ ଟେଷ୍ଟି ଲାଗ୍ସି। ଏଇଟା ଦେଖୁନ୍, ଆପଣଙ୍କର ସିଆଡ଼େ କାଣା କହେସନ୍ ମତେ ଜରୁର କମେଣ୍ଟ କରବେ। ଆଉ ସିଆଡ଼େ ମାଛ୍ ଅନା ହେଇଛେ, ଏଇଟା ଦେଖୁନ୍ ମାଛ୍। ଆଉ ଜଣେ ଆଜି ସଫା ସୁତରା କରବାରେ ଲାଗିଛେ, ଆଜି ସଣ୍ଡେ ଆକ୍ଚୁଆଲିରେ। ଆଉ ଆମେ ମାର୍କେଟ ଯାଇକି ପଲେଇ ଆଇଲୁନ, ନୂଆଖାଇ ଲାଗି ସବୁ କାଣା କାଣା ଅନା ହେଇଛେ ଦେଖୁନ୍। ଆଉ ଇଆଡ଼େ ଦେଖୁନ୍, ଏଇଟା କଦେଲ, ଆଉ ଇନ କିନି ବାପା ଭରି ଦେଇଥିଲେ ସବୁ ବୋଲେ ଏଇଟା କଲରା ଏ, ଏଇଟା କଦେଲ, କଲରା, ଇଆଡ଼େ ଭେଣ୍ଡି, କଞ୍ଚା ମିର୍ଚା, ସେନ ପୁଟଲ ଅଛେ, ସରି, କାଙ୍କଡ଼ ଏ, ଆଉ କାଙ୍କଡ଼, ପୁଟଲ, ଟମାଟର, ଏଇଟା ମୂଲା, ଆଉ କାକେଡ଼, ବାଇଗଣ, ପପିତା, ମାଖନ୍, ଜହ୍ନି ସବୁ ଅନା ହେଇଛେ। ଆଉ ଦେଖୁନ୍, ନିନି ଇଟା ସଫା କରୁଥିଲା। ଆଉ ଇନ ମୋର୍ ସୈନିକ ରେଡି ଯୁଦ୍ଧ ଲଢ଼ବାର୍ ଲାଗି। ଆମର୍ ସୈନିକ ଦେଖ, କାଁ କରବୁ ବେଟା? କାମ କରବି। କାଁ କାମ କରବୁ ବେଟା? ଦେଖ କାମ। କାମ କରବୁ ତ? ହଁ। ଆଉ ନମ୍ବର 2। ତା ସେଲ୍ଫି ଉଠାଲା ମତେ ଲାଗୁଛେ। ଆଉ ମୁଇଁ ଯାଉଛେ ରାନ୍ଧି ପଲଉଛେ। ଆଉ ଇ ଦୁହିଟା ସଫା ସୁତରାରେ ଲାଗିଛନ୍। ଆଉ ଇମାନେ ଲାଗିଥନ୍, ମୁଇଁ ଯାଉଛେ। ଆଉ ଇଟାକେ ଦେଖୁନ୍, ଇ ବେଡରୁମ୍ ଆଉ ସେ ହଲ୍କେ ଗଲାନ, ତାର୍ ହଲ୍ରେ କାଁ କରୁଛେ ଦେଖୁନ୍ ଖାଲି। ଫିର୍ ପଲେଇ ଆସ୍ଲା, ଦେଖୁନ୍ ତାର୍ କାମ୍। କାମ୍ କର୍। ଇଟା କାମ ହେ? ହେଁ? ପେନସିଲ୍। ହଁ, very good, thank you, bye bye. ଆଉ ଇଆଛିନି ମୋର୍ ରନ୍ଧା ସରିଗଲାନ। ଗୁଟେ ଆଡ଼େ ମାଛ୍ ଭାଜୁଛେଁ, ଗୁଟେ ଆଡ଼େ ତରକାରୀ କଷୁଛେଁ, ଆଉ ଇଟା କାଟିକିରି ଥୁଇ ଦେଇଛେଁ। ଆଉ ଚାଲୁନ୍ ଦେଖାମି ଘର୍ ଭିତରେ କାଁ ହାଲ୍ ହେଇଛେ। ଜ୍ୟୋତି, ତମେ ଚଷମା କାଁ କରି ପିନ୍ଧି ନେଇଥିଲା? ଏଟା ସବୁ ସଫା ହଉଛେ ବୋଲେ ନେଇକି ଆଇଛେ ଆଉ ତାର୍ ନାଟ୍ କରୁଛେ। ଚାଲୁନ୍ ଦେଖାମି କାଣା ହଉଛେ ଆଜି ଘରେ। ମୁଇଁ ଗୁଟେ ଆଇଲି। ଆଉ ଇଆଛିନି ଦେଖ, ନିନି ତାର୍ ଫଟୋ ମାନେ ସବୁ କାଢୁଛେ। ଆକ୍ଚୁଆଲିରେ ତାର୍ ସଫା କଲା ଭିତରେ ପଡ଼ି ଯାଇଥିଲା ଭିତରେ, ସେ ସବୁ କାଢୁଥିଲା। ଇଆଡ଼େ ଦେଖୁନ୍, ମୋର୍ ମାଛ୍ ରନ୍ଧା ଷ୍ଟାର୍ଟ ହେଇଗଲାନ। ମାଛ୍ ସବୁ କଷିକିରି ବସେଇଦେମି। ଆଉ ଇଟା ଭିତରେ ଗଲା ବେଲେ ଦେଖୁନ୍, ନିନିର ସଫା ସୁତରା ହେଇଗଲା ବୋଲେ ସେ ତାର୍ ମଇଲା ଉଠଉଥିଲା। ଆଉ ନିନିକେ ଦେଖୁନ୍, ମୁଇଁ ଗୁଧେଇକିରି ଧରି ଆନଲି। ସେ ଆକ୍ଚୁଆଲିରେ ବହୁତ ବଦମାସି ହଉଥିସି। ଦେଖୁନ୍, ତାକୁ ଗୁଢ଼େଇକିରି ଧରି ଆନିଛେ। ଆଉ ଦେଖୁନ୍, ରେଡି ହେଇକିରି ବସି ପଡ଼ିଛେ ସେ ଖାଇ। ମକା ଖାଉଛେ, ମକା ଆଉ ମୁଗଫଲି ସିଝେଇଥିଲି ବୋଲେ ସେ ସେଟା ଖାଉଛେ ତାର୍। ଆଉ ତାର୍ ଉତ୍ପାତ ଆଉ ନାଇଁ କନ, ସେ ଯେନ୍ତା ହଉଥିସି, ସେ ତାର୍ଟା ଖାଇବା, ସବକର୍ଟା ଟିକେ ଟିକେ ଖାଇବା। ଦେଖୁନ୍, ସେ ଭାଲୁ ମେତା ସେ ଖାଲି ଚାବୁଛେ ଇଆଡ଼େ ସିଆଡ଼େ। ଆଉ ସିଆଡ଼େ ଦେଖୁନ୍, ଦେଖୁନ୍ କେନ୍ତା ସେ ଚାବିଛେ, ସବୁଆଡ଼େ ଟିକେ ଟିକେ କରି ସେ ଚାବି ଦଉଛେ। ଆଉ ସେ ଏନ୍ତା ହିଁ ହେସି। ଦେଖୁନ୍, ସେ ବସିକିରି ପାଠ୍ ପଢ଼ବାର୍ ଲାଗି ସେ ସବୁ କରୁଛେ। ଆଉ ପାଠ୍ ପଢ଼ବାର୍ ଲାଗି ଆମେ ଧରି ଆନିଥିଲୁ ଇଟା ନିନି। ଦେଖୁନ୍, ତାର୍ ବେଗ୍ଟା ରଖିକିରି ସେ ଖାଉଥିଲା। ଆଉ ଇ ବି ଦେଖୁନ୍, ତାର୍ ବହିଟା ଧରିଛେ ଆଉ ମୋବାଇଲ୍ ଧରିକି ତାର୍ ନାଟକ୍ କରୁଛେ। ସେ ସବୁବେଲେ ସେ ମୋର୍ ସବୁ କପି କରୁଥିସି, ସବୁବେଲେ ତାର୍ ନାଟକ୍ ସବୁ ଚାଲୁଥିସି। ସେ କହୁଛେ ହ୍ୟାଲୋ ଗାଇସ୍ ବୋଲିକି ତାର୍ ବ୍ଲଗିଂ କରୁଛେ। ସେତ୍କି ବେଲେ ସେ ମୋବାଇଲଟା ନେଇକିରି ଆଇକିରି ବୋଲେ ମୁଇଁ ତାକେ କହୁଥିଲି ପାଠ୍ ପଢ଼ ବୋଲେ ସେ A for apple କହୁଛେ। ଆଉ ଇଆଛିନି ଦେଖୁନ୍, ମୁଇଁ ଫ୍ରିଜର ଉପରଟା ସବୁ ଧୁଏ, ମାନେ ପୋଛି ଦଉଥିଲି। ପୁରା ମଇଲା ହେଇକିରି ଥିଲା ଉପରଟା, ସବୁ ତାଣା ଆନି ଆନିକିରି ପକେଇ ଦଉଛନ୍। ଏନ୍ତା ଟେନସନ୍ ଲାଗୁଥାଏ ଯେ ଆଉ ନାଇଁ କନ, ସବୁଆଡ଼େ ଖାଲି ପକେଇ ଦଉଛନ୍। ଦେଖୁନ୍, କେତେ ସାମାନ ସବୁ ପଡ଼ିଛେ। ଆଉ ଏନ୍ତା କରୁଛନ୍ ନା, ବହୁତ ଟେନସନ୍ ଲାଗୁଛେ ମନକେ ଦେଖିଲେ ସରିଟା ମନକେ ସବୁ ପୁରା। ଆଉ ଇଟା ଦେଖୁନ୍, ମୁଇଁ ସଫା କରିକି ନୂଆଟା ଆନିକିରି ପକେଇଦେଲି। ବହୁତ ଟେନସନ୍ ଲାଗ୍ସି ଏନ୍ତା ସବୁ ରଖିଥିଲେ। ଆଉ ଦେଖୁନ୍, କେତେ ଗୁଟେ ଫ୍ରିଜର ଉପରର କଭରରେ ଏତ୍କି ସାମାନ ଥିଲା, ସେଟା ଫିର୍ ହଟେଇକିରି ମତେ ତ ବହୁତ ଟେନସନ୍ ଲାଗୁଥାଏ। କାଗଜ ପତର ଜାଣା ହେଲେ ବି କିନି ମୁଇଁ ବି ଆନିକି ରଖିଦଉଛେଁ, ଏନ୍ତା ନାଇଁନ କି ସେମାନେ ହିଁ ଆନିକି ରଖୁଛନ୍। କେନର୍ ଅଠା, କେନର୍ କାଣା ଇଜିରେ ମିଲବା ବଲବ, ଆନିକି ରଖିଦବ। ହେଲେ ଇଜିରେ ମିଲେ ନାଇଁ, ସେତ୍କି ବେଲେ ସର୍ ନାଇଁ ଆସେ। ବାକି ମାନେ ଏନ୍ତା ଲାଗ୍ସି କି ହଁ, ଇନ ରଖ୍ଲେ ମିଲିଯିବା। ଆଉ ଏଇଟା ବାସନ୍ ଷ୍ଟାଣ୍ଡ ସଫା କରି ପଲେଇ ଯାଇଥିଲେ। ବାସନ୍ ଷ୍ଟାଣ୍ଡ ବି ଏତ୍କି ମଇଲା ହେଇକି ଥିଲା ଯେ ଆଉ ନାଇଁ କନ, ସବୁ ସାମାନ ପତର ସବୁ ସେନ ପଡ଼ିଥିଲା। ଏତ୍କି ମାନେ କଚଡ଼ା ଲାଗ୍ସି ନା, ଆଉ ମୁଇଁ କିନି ସବୁ ନୂଆଖାଇକେ କାଢ଼ିକିରି ବାସନ୍ ଷ୍ଟାଣ୍ଡ ସଫା କରେଁ। ବାକି ଦୁଇଥର ଯାକ କିନି କିଚେନ୍‌ରେ 2 ବରଷ୍ କାଢ଼ଲି, ଦୁଇଥର ଯାକ ମୋର୍ ମୁଣ୍ଡେ, ମୁଇଁ ବସିଥିଲି ତଲେ, ରୁଟି ମାନେ ବେଲୁଥିଲି ଆଉ ମୋର୍ ମୁଣ୍ଡେ ମୁଣ୍ଡେ ହିଁ ପଡ଼ିଛେ ଦୁଇଥର ଯାକ। ମାନେ ଟିକେ ଟିକେକେ ବଞ୍ଚିଥିଲି। ସେଥିର୍ଲାଗି ଇଥର କିନି ମୁଇଁ ନାଇଁ କାଢ଼ି। ମତେ କହୁଥିଲେ ଯେ ମୁଇଁ କହିଲି ନାଇଁ। ଆଉ କିଚେନ୍‌ରେ ଦୁଇଥର ପଡ଼ଲା ବୋଲେ ଆଉ ଦୁଇ ଦୁଇ ଥର ପଡ଼ଲା ପରେ ଆଉ ଥରେ ରିସ୍କ ନେଇକିରି ଆଉ ସେନ ଲଗାବାଟା ମୁସ୍କିଲ୍ ଏ। ମୁଇଁ ଡରିଗଲି ଆକ୍ଚୁଆଲିରେ, ମୋର୍ ମୁଢ଼େ ମୁଢ଼େ ପଡ଼ି ପଡ଼ିକିରି ବଞ୍ଚିଛି। ଆଉ ତା ବେଡରୁମ୍‌କେ ପଲେଇ ଗଲି। ଆଉ ମୁଇଁ କିନି ବ୍ଲୁଟୁଥ୍ ଲଗେଇ ଦେଇଥିଲି ଆଉ ମୋର୍ କାମ୍ ଚାଲୁ କରିଥିଲି। ଏନ୍ତା କରୁଥିଲି କିନି ବହୁତ ହି ବୋର୍ ଲାଗ୍ସି ମତେ ତ ପୁରା, ମାନେ ମରେଲା ମେନ୍ତା ଲାଗ୍ସି। ସେଥିର୍ଲାଗି ମୁଇଁ କେନ୍ସି ବି କାମ୍ ଏନ୍ତା ମତେ କରବାର୍ ଥିଲେ କିନି ମୁଇଁ ବ୍ଲୁଟୁଥ୍‌ଟା ଲଗେଇ ଦେସି, ଆରାମସେ ଗାନାକେ ଗାନା ଚାଲୁଥିବା ଆଉ କାମ୍‌କେ କାମ୍ ବି ହେଇଯିବା। ଆଉ ନିନି ଦେଖୁନ୍, ଇଟା ନିନି ସାଙ୍ଗେ କଥା ହଉଥିଲି। ଆଉ ଇଟା ଏସିର ଇଟା କିନି ଆମେ ଲଟକେଇଥିଲୁ କାନ୍ଥିରେ, ହେଲେ କିଛି କାମ୍ କା ନୁହେଁ, ସେ ଖାଲି ଖୁଲି ଯାଉଛେ, ସେଥିର୍ଲାଗି ଆଉ କିଛି ଇଟା ନାଇଁ କରି। ଇଟା ମୋର୍ ଟିଭି ଟୁଭା ସବୁ ପୁଛି ଦଉଥିଲି, ଇଟା ଟେବୁଲ୍ ମାନେ ସବୁ ଥିଲା। ଆଉ ନିକି ଜହ ଜଲ୍ଦି ହିଁ ଖରାପ ହେଇଯାଉଛେ, ଧୂଲି ମାଟି ରାସ୍ତାର ସବୁ ଆସିକିରି ପୁରା ବର୍ବାଦ ହେଇଯାଉଛେ। ଆଉ ଏଟା ଦେଖୁନ୍, କ୍ଲିନ୍ ସଫା ହେଇଗଲା। ଆଉ ଯେତ୍କି ସଫା କରିଥିଲେ ବି ଛୁଆ ପିଲା ଘରେ କାଁ କରବ, 2 ମିନିଟ୍‌ରେ ଯାହା କି ତାହା। ଆଉ ଟିଭି ଦେଖୁନ୍, ଆମର୍ କ୍ଲିନ୍ ପୁରା ହେଇଯାଇଛେ। ହେଲେ କାଁ କରବ, ଯେନ୍ତା କେ ସେନ୍ତା 8 ଦିନ ଭିତରେ, 8 ଦିନ ବି ନାଇଁ ଯେ। ଆଉ ଏଟା ଦେଖୁନ୍, ମୋର୍ ମେହେନ୍ଦି ମିଲିଗଲା ବୋଲେ ନିନିକେ ମୁଇଁ ଚିଢ଼ଉଥିଲି, ମେହେନ୍ଦି ମୁଇଁ ଲଗାମି ବୋଲିକିରି। ଆଉ ନିନି ଦେଖୁନ୍, ସେ କେନ୍ତା ହଉଛେ ମତେ ଦିଅ ବୋଲିକିରି। ଆଉ ଆମେ ବାହାରି ଗଲୁ, ରାତି ହେଇଥିଲା। ଏଇଟା ବୁଲେଇ ଆମକେ ନେଇଥିଲେ, କହିଲେ ଚାଲ ଯିମା, ମୁଇଁ ବୁଲେଇକିରି ଆନମି, କେତେ ଦିନ ହେଲା ନାଇଁ ନେଇ ବୋଲିକିରି ବୁଲି ପଲେଇଥିଲୁ। ଆଉ ବୁଲି ଗଲୁ କିନି, କୁକୁରମାନେ ଗାଈମାନକେ ଦେଖିକିରି ନିନି କହୁଛେ, "ଆହା, ତାଙ୍କ ଘର୍ ନାନ, ମମି, ଘର୍ ଗୁଟେ ଜଲ୍ଦି ବନେଇକିରି ନେଇକିରି ଯିମା ଚାଲ" ବୋଲିକିରି। ଆଉ ଏନ୍ତା ରାତିରେ କିନି ବୁଲି ଗଲେ କାହା କାହାକେ ବହୁତ ପସନ୍ଦ ହେ, ମତେ ଜରୁର କମେଣ୍ଟ କରବେ। ମତେ କିନି ଏନ୍ତା ରାତିରେ ବୁଲି ଗଲେ କିନି ବହୁତ ହି ପସନ୍ଦ ହେ। ବାକି ଡର୍ ଲାଗ୍ସି ଛିନା, ବାକି ମତେ ଇ ବୁର୍ଲା ଏରିଆରେ କିନି ଛିନା ଥିଲେ ହି ଭଲ୍ ଲାଗୁଛେ। ଆଜିକାଲି ଯେନ୍ ଆମେ ବୁଲି ଗଲେ କିହେ ନାଇଁ ଥିବାର୍, ମସ୍ତ ଲାଗୁଛେ, ବଢ଼ିଆ ଲାଗୁଛେ ବୁଲି ଗଲା ମାନେ। ଆଉ ଦେଖୁନ୍, ରାତିର୍ 12:30 ବଜେ, ଇଟା ଗଣେଶ ପୂଜା ଲାଗି ସବୁ ସଜଉଛନ୍। ଆକ୍ଚୁଆଲିରେ ଦେଖୁନ୍, ତାଙ୍କର କେତେ ମାନେ ବହୁତ ରାତିର୍ 12:30, 1 ହେଇଯାଇଥିଲାନ, ପୁରା ଟେନସନ୍‌ରେ ସେମାନେ ପୁରା ଭିଡ଼୍ ଭାଡ଼୍‌ରେ କାମ୍ କରି ନାଇଁ ହୁଏ ବୋଲି ଅଧ ରାତି କରୁଛନ୍। ଆଡ଼େ କୁକୁର୍ ମାନକେ ଦେଖୁନ୍, କେତେ କୁକୁର୍ ମାନେ ରୋଡ୍ ରାସ୍ତାରେ ପୁରା ଭର୍ତ୍ତି। ଆଉ ସାଇଡ୍ ବି ନାଇଁ ଦିଅନ୍, ଗାଈ ମାନେ ବି ଅଛନ୍ ଯେ ବିଲକୁଲ୍ ହି ସାଇଡ୍ ନାଇଁ ଦିଅନ୍, ସାଇଡ୍‌ରେ ଶୁଇ ଦେଇଥିସନ୍। ଆଉ ଏନ୍ତା ପୁରା ଲାଇଟିଂରେ ଗୀତ ବାଜୁଛେ, ମସ୍ତ ଲାଗୁଛେ। ମତେ ତ ଏନ୍ତା ଲାଗ୍ସି କି ଖାଲି ଯାଉଥିମା। ଆଉ ମୋର୍ ସାଙ୍ଗେ ସାଙ୍ଗେ ମୋର୍ ଦୁହି ଝି ବି ଅଛନ୍ ଯେ ସେମାନେ ବି କହୁଛନ୍ କି ମମି, ଚାଲ ଖାଲି ଆମେ ଆଗ୍‌କେ ଯିମା, ଘରକେ ଆସ୍ଲା ମାନେ କିନି ସାନ୍ ନିନିର ମୁଡ୍ ପୁରା ଅଫ୍ ହେଇଯାଇଥିସି, କହେସି କାହିଁ ଆଉ ଯିମା ବୋଲିକି। ଆଉ ଦେଖୁନ୍, ଗାଈ ମାନେ ସାଇଡ୍ ସାଇଡ୍‌ରେ ପୁରା ମାନେ ଆମକେ ଯିବାର୍ ପଡୁଛେ ମଝି ମଝିରେ। ଇଟା ଦେଖୁନ୍, ଦୁହି ସାଇଡ୍‌ରେ ଶୁଇ ଦେଇଛନ୍। ବହୁତ କଷ୍ଟରେ ଯେତ୍କି ଇଟା କଲେ ବି, ସେ ହରନ୍ ମାରଲେ ବି ନାଇଁ ଆଇବାର୍। ଆଉ ଏଟା ଗୀତ ଚାଲୁଥିଲା, ଆମର୍ ଚାଲିଛେ ଏଇଟା। ନିନି ପଛଆଡ଼େ ବସିକିରି ନାଚୁଥିଲା, ସେ ନାଚବା ଚକ୍କରରେ ହିଁ ସେ ପଛଆଡ଼େ ବସିଥିଲା। ଏଇଟା ଦେଖୁନ୍, ତାର୍ ପାପାର୍ ମୋବାଇଲ୍ ଧରି ଦେଇକିରି ବସିଥିଲା, ଗୀତ ଲଗଉଛେ, ସେ ଗୀତ ଚେଞ୍ଜ କରୁଛେ। ଆଉ ଏଇଟା ଦେଖୁନ୍, ଠିଆ ହେଇଛେ। ଆଉ ଏଇଟା ଦେଖୁନ୍, ମହାପୁରୁଷ ଇନ ମନ୍ଦିରଟେ ଥିଲା ବୋଲେ ଜୁହାର କରୁଥିଲେ। ଆଉ ମୁଇଁ କିନି ଏତ୍କି, ମାନେ ଏତ୍କି ମୋର୍ ମାଇଣ୍ଡଟା ଏତ୍କି ବେଲେ ଖରାପ ଲାଗଲା। ଛୋଟିଆ କୁତ୍ତା ଗୁଟେର, ତାର୍ ମାନେ ସରି, କୁକୁର ଗୁଟେର ଆକ୍ସିଡେଣ୍ଟ ହେଇଯାଇଥିଲା ବୋଲେ ମୋ ମୁଡ୍ ହି ଅଫ୍ ହେଇଯାଇଥାଏ। ତାକେ ଉତରିଲୁ, ଟିକେ ଟାଇମ୍ ଦେଖଲୁ ବୋଲେ ସେ ମାନେ କିଛି ନାଇଁ ହୋଇ ଟିକେ, ବାକି ଚେପେଇ ଦେଇକି ପଲାଲା ବୋଲେ ତାର୍ ତ ଦୁଃଖ ଲାଗ୍ବା, ଯେନ୍ତା ହେଲେ ବି କେଁ କେଁ କରୁଥାଏ। ତାକେ ଦେଖଲୁ, ପାଣି ଫାଣି ଟିକେ ଥିଲା ବୋଲେ ପିଆଲୁ ବୋଲେ ସେ ପଲେଇ ଗଲା ବୋଲେ ଏଇଟା ଆମେ ବାହାରିଛୁଁ, ଆଗ୍‌କେ ଗଲୁ। ଆଉ ଏଇଟା ଦେଖୁନ୍, କେତେ ଲାଇଟିଂ କେତେ ବଢ଼ିଆ, ଉଫ୍, ଆଉ ନାଇଁ କୁହନ। ଏଇଟା ଆକ୍ଚୁଆଲି କେନ୍ ଜାଗାଟା, ମତେ ଖାଲି କମେଣ୍ଟ କରିକି ବତାବେ। ଯଦି ଆପଣମାନେ ଇ ଏରିଆର ହନ୍ ତ ଆପଣମାନେ ଜାନିଦେବେ ଏଇଟା କେନ୍ ଏରିଆ ଏ ବୋଲିକିରି। ଏଇଟା ଦେଖୁନ୍, କେତେ ବଢ଼ିଆ ଆମ ସମ୍ବଲପୁର ଏରିଆରେ କେତେ ବଢ଼ିଆ ସବୁ ଜିନିଷ୍ ମାନେ ସବୁ ବନେଇଛନ୍, କେତେ ବଢ଼ିଆ। ଆଉ ସେନୁ ଦେଖୁନ୍, ଆମେ ପଲେଇ ଆଇଲୁ। ଆଉ ସେନୁ ସବୁ ଲାଇଟିଂ ଦେଖିକିରି 2 ମିନିଟ୍ ନିନି କହିଲା ସବୁ ଲାଇଟ୍ ଲାଗିଛେ ବୋଲିକିରି, ସେନୁ ଆମେ ବାହାରି ପଡ଼ଲୁ। ଆଉ ଦେଖୁନ୍ ନିନିର ହରକତ୍, ଗୀତ ଚାଲିଥାଏ ବୋଲେ ସେ ତାଙ୍କର୍ ନାଟକ ଚଲେଇଛନ୍। ଆଉ ନିନି ଦେଖୁନ୍, ସିଆଡ଼େ ନାଚୁଛେ। ଆଉ କିନି ଗୀତ ଲଗାବା, ଥଣ୍ଡା ଥଣ୍ଡା ଏନ୍ତା ହଉଥିବା, ଆସୁଥିଲେ ବି ଯାଉଥିଲେ ବି ବହୁତ ହି ବଢ଼ିଆ ଲାଗ୍ସି। ଆଉ ଏଇଟା ଦେଖୁନ୍, ସୁନସାନ ପୁରା ରାସ୍ତା, ଗୁଟେ ବି ଲୋକ୍ ନାଇନ। ଏନ୍ତା ଟାଇମରେ ଯିବ କିନି, ଓଫ୍, ଆଉ ନାଇଁ କହନ। ଗାଈ ମାନଙ୍କର୍ ଲାଗି ବାକି ପରେଶାନ, ଦେଖିକିରି ହିଁ ଯିବ ଗାଈ ଆଉ କୁକୁର। ଆଉ ଏଇଟା ଦେଖୁନ୍, ଆମେ ଘରକେ ପହଞ୍ଚି ଆସିଲୁନ। ଆଉ ଘରକେ ଯେନ୍ତା ଆସୁଛୁ, ନିନି ଦେଖୁନ୍, ସେ ଗୀତ ଲଗଉଥିଲା ବୋଲେ ତାର୍ ହାତେ ମୋବାଇଲଟା ଧରିକିରି ଆଇଛେ। ଆଉ ସେ କିନି ଫଟାଫଟ ମୋବାଇଲ ତାର୍ ପାପାଟା ଦେଲେ କିନି ଧରିଦେସି। ଆଉ ଏଇଟା ଦେଖୁନ୍, ସୋଫା କଭର ନାଇଁ ଲଗେଇଥି ବୋଲେ ସୋଫା ମାନେ ଏନ୍ତା ହିଁ ପଡ଼ିଛେ, କଭର ନାଇଁ ଲଗା ହେଇ। ଲଗାମୁ, ଇନୁ ଦେଖୁନ୍, ରଖିଦେଇଛେଁ ସୋଫା କଭର। ଆଉ ସବୁ ସାମାନ ଇଆଡ଼େ ସିଆଡ଼େ ହେଇକି ଅଛେ ନୂଆ। ଆଉ ଇହାଛିନେ ଆମେ ବାହାରେ ବୁଲିକିରି ପଲେଇ ଆସ୍ଲୁନ। ଆଉ ମସ୍ତ ଲାଗଲା, ଥଣ୍ଡା ଥଣ୍ଡା ବଢ଼ିଆ ଲାଗୁଥିଲା। ଆଉ ହଁ, ଆପଣମାନଙ୍କୁ ଯଦି ମୋର୍ ଭିଡ଼ିଓ ଭଲ୍ ଲାଗୁଛେ ବୋଲେ ଲାଇକ୍, ସେୟାର, ସବସ୍କ୍ରାଇବ୍ ଜରୁର କରବେ। ରହୁଛେଁ, ବାଏ ବାଏ, ଗୁଡ୍ ନାଇଟ୍।